एक बार, रोग व्याधि हरण कुर्वन्तु। एक बार, और एक बार बोलो श्री सत्यनारायण भगवान की जय, श्री लक्ष्मी नारायण भगवान की जय। ନମସ୍କାର, ଜୟ ମା ସମଲେଇ। ଭଗବାନ ସବୁବେଲେ ସମକୁ ଭଲ୍ କରି ରଖିଥାନ୍। ଆଉ ମୁଇଁ ଆଉ ଗୁଟେ ନୂଆ ଭିଡିଓ ନେଇକରି ଆଇଛେଁ ଆପଣମାନଙ୍କର ନିକେ, ଆମର୍ ଘର୍ ପ୍ରତିଷ୍ଠାର। ଆଶା କରମି ଭିଡିଓଟା ଭଲ୍ ଲାଗ୍ବା। ଆଉ ଇଟା ଆଗର୍ ଦିନ ଯେନ୍ ଆସିକରି ବାହ୍ମଣ ସବୁ କାଟି କୁଟା ଦେଇଥିଲେ, ଯେନ୍ଟା କି ମୁଇଁ ପ୍ରିଭିୟସ୍ ଭିଡିଓରେ ମୁଇଁ ସେୟାର କରିଛେଁ। ଇଟା ଦେଖୁନ୍, ବନଉଛନ୍ ଆମର୍ ସତ୍ୟନାରାୟଣ ପୂଜାର ଲାଗି ସିନ୍ନି ମୋହନ ଭୋଗ। ଆମର୍ ଗାଁର ଜଣେ ବନାସନ୍, ତ ସେ ଇଟା ସବୁ ବନେଇ ବୁନା ଦଉଛନ୍, ଯେନ୍ଟା କି ପୂଜାରେ ଲାଗ୍ବା ଇ ସବୁ। ଦେଖିଲେ, କାଲି ରାତି କିନି ଆସିକରି ସେଟା ବାହ୍ମଣ ସବୁ ସଜବଜ କରିଦେଲେ। କାଁ ବେଲେ ଆଜକା କିନି ତାକର୍ ଅଲଗା କେନ୍କେ ଗୁଟେ ଯିବେ, ବିହାଘର କି କାଣା ଅଛେ ବେଲେ ହେଥିର୍ଲାଗି ଆସନି ଆଉ ଆଗନୁ କାଟି କୁଟା ଦେଇଥିଲେ। କାଁ ବେଲେ ମୁରୁଜ କିନି ଦେଖୁନ୍ କେନ୍ତା କଟା ହେଇଛେ ଯେ କାଲିକା ଯେନ୍ ଆସିକରି କାଟିଥିଲେ ବାହ୍ମଣ, ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍। ମୁରୁଜ କାଟବାର୍ ଲାଗି ଲେଟ୍ ଲାଗ୍ସି ବେଲେ କିନି ହେଥିର୍ଲାଗି ଆଗନୁ କାଟି କୁଟା ଦେମି ଆଉ ଆସ୍ଲେ ପୂଜାଟା କରମି ବେଲେ। ଆଉ 2 ବଜେ ଆସ୍ମି ବୋଲିଛନ୍ ବାହ୍ମଣ ବେଲେ ହେଥିର୍ଲାଗି ଆମର୍ ଘରକେ ଆମର୍ କେହି ନୁହେଁ ଆସନ୍, ଲୋକ୍ ବାକ୍ କି ଗାଁ ଲୋକେ ବି ନୁହେଁ ଆସନ୍। 2 ବଜେ ଆରମ୍ଭ କରବେ ବେଲେ ହେଥିର୍ଲାଗି ଲେଟ୍ ଥି ଟିକେ ଆସ୍ମୁ ବୋଇଲେ ସଭେ ଆଉ କେହି ନୁହେଁ ଆସନ୍ ତାର୍। ଆଉ ଇଟା ଦେଖୁନ୍, ପନିପରିବା ବି ସବୁ ଆନିକରି ଥୁଇ ଥୁଆ ଦେଇଛନ୍। କାହେଲେ ବେଲେ ଉପର୍ ବେଲା କିନି, ହେଥିର୍ଲାଗି ରନ୍ଧା ବଢ଼ା ବି ଟିକେ ଲେଟ୍ ଥି କରବେ ଆଉ ପୂଜା ବି ଟିକେ ଲେଟ୍ ଥି କରବେ, ହେଥିର୍ଲାଗି କେହି ନୁହେଁ ଆସନ୍ ତାର୍। ତ ଭିଡିଓ ଥି କଣ୍ଟିନ୍ୟୁ ରହୁନ୍, ଆଉ ଯେନ୍ଟା ହେବା, ଯେନ୍ଟା ଆଗକେ ଫେର୍ ପୂଜା କରତେ ଯିବେ, ସେଟା ସେୟାର କରତେ ଯିବେ। କେହି ନୁହେଁ ଆସନ୍ ବଲବାର୍ ବେଲ୍, ଆଉ ମୋର୍ ଦାଦା ବହୁ କରି ପଲେଇ ଆସିଲେ, ଆମର୍ ବାବୁ କରି। ଆଉ ମୋର୍ ମା ବାପା ଆରେ ଶୋଇ ପଛେ ଆସ୍ବେ, ଯେତେବେଲେ ପୂଜା ମାନେ ଉପର୍ ବେଲେ ସେମାନେ ଆସ୍ବେ। ଆଉ ଇମାନେ ଜଲ୍ଦି ଟିକେ ପଲେଇ ଆଇଛନ୍ ସବୁ ପୂଜା ସାମାନ ସୁମନା ସବୁ ଧରିକରି। ଆଉ ମୋର୍ ବହୁ ବୋଲଛନ୍ ଏଟା କେହି ନୁହେଁ ଆସନ୍ ତାଲ୍ ବୋଲଛନ୍ ଆଉ ବଇଛନ୍, ଆଉ କାଣା କାଣା କରି କୁରା ଲାଗ୍ବା କେଁ ବୋଲି ଏଟା ମତେ ସେ ପଚରଉଥିଲେ। ଗୁଡ଼ ଟେ ନାଇଁ ନ, ଗୁଡ଼ ଟିକେ ଦବ। ଗୁଡ଼ ନାଇଁ ନ? ନାଇଁ ନ। ଗୁଡ଼ ପାଇଲେ କେନ୍ତା? ଗୁଡ଼ ନାଇଁ ନ, ଗୁଡ଼। ଗୁଡ଼ ନାଇଁ କି? ନାଇଁ ନ। ନାଇଁ? କେନ ଦେବାର ଲାଗି? ହଁ, ପାଇପ୍ ହେଇଥିଲା, ତ ରଖା ହେଇଛି ଦିନ। ହଁ। ସବୁ ସଜ୍ ବଜ୍ ସାଇଲୁ ଆଉ କିନି ସଭେ ମିଶିକରି, ଇଟା ଇଆଡ଼େ ଦି ଦେଖୁନ୍, କାଟା କୁଟି କରବାର୍ ଲାଗି, ଭୁଜି ରାନ୍ଧବାର୍ ଲାଗି ବି କିନି ସିଆଡ଼େ ସବୁ ନଉଛନ୍। ଆଉ ବାହ୍ମଣ ବାହାର ବାହାର ବୋଲିକିନି କହିଥିଲେ ନ, ଆଉ ଆମେ ଇଦି ସିଦି ହଉଥାଉଁ ବୋଲେ କିନି ବାହାରି ନା ପାରୁଥାଇ। ଆମେ ଶାଢ଼ୀ ଗୁଟେ ଧରି କରି କିନି ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ବୁଲୁଥାଇ। ଇଟାକେ ସେଟାକେ ସେଟାକେ ଦେଲା ବେଲକେ କିନି ବାହ୍ମଣ କହୁଥାନ୍ ତର୍ ତର୍, ବାହାର ବାହାର ବୋଲଥାନ୍ ବେଲେ କିନି, ତାପରେ ଫିର୍ ବାହାରଲୁ ଆଉ ପୂଜାଥି ବସଲୁ। ତସ୍ୟ ଭାଜଂ ସୁତେବ ଆରମ୍ଭମାମକଖ୍ୟାମକଂ ତ୍ୱଂ ମର୍ଗଂ ତ୍ୱଂ ବଟୁଂ ବ୍ରବୀତି ଶ୍ରୋତଂ ବଟୁଦେବ ନମୋସ୍ତୁ ତେ। ଶ୍ରୀଂ ହ୍ରୀଂ କ୍ଲୀଂ ବଟୁକାୟ ନମଃ। ଅତସୀ କୁସୁମଂ ଶ୍ୟାମଂ ପଦ୍ମାକ୍ଷକିତବାସସଂ କଦମ୍ବମାଳିନଂ କୁସୁମ ଅହଲ୍ୟା ଦ୍ରୌପଦୀ କୁନ୍ତୀ ତାରା ମନ୍ଦୋଦରୀ ତଥା ପଞ୍ଚୁକନ୍ୟା ସ୍ମରେ ନିତ୍ୟଂ ମହାପାତକନାଶନଂ। ବସତୁ ନବନିବାସୀ ନିଶ୍ଚଳାତୁରେ ପ୍ରଭବତି ଭୁଜଦଣ୍ଡେ ଚନ୍ଦ୍ରିକା ବୈରିହନ୍ତୁ। ମୁଖଶିରସି ଚ ମଧ୍ୟେ ଭାରତବାତିନୀ ହସ୍ତେ ପୁଷ୍ପାକ୍ଷତଂ ଗୃହୀତ୍ୱା ନମଃ ଘଟପୂଜିତଦେବାଦେବ୍ୟୈ ନମୋ ନମଃ। କଳସସ୍ୟ ମୁଖେ ରୁଦ୍ର କଣ୍ଠେ ବିଷ୍ଣୁ ପ୍ରଭୃତି। ମୁଇଁ ଯେନ୍ଟା କହୁଥିଲି, ଝିଟପିଟିରେ ଲାଗଲା ବୋଲୁଥିଲି, ଇଟା ଦେଖୁନ୍, ସେ ରୂପାର ଝିଟପିଟି ହେ, ଇଟା ଲାଗଲା ଘରେ। ବାସ୍ତୁ ଶାସ୍ତ୍ର ଅନୁସାରେ ବାହ୍ମଣ କହିଲେ ଆମକୁ ରୂପାର ଝିଟପିଟିଟେ ବନେଇ ଆନବ ବୋଇଲେ ବେଲେ କିନି ହେଟା ରୂପାର ଝିଟପିଟିଟେ ବନା ହେଲା, ଯେନ୍ଟା କି ପୂଜାରେ, ଘର ପ୍ରତିଷ୍ଠା ପୂଜାରେ ପୂଜା କରା ହେଲା। ଅତ୍ର ପୂଜିତ ଗଣପତ୍ୟାଦି ପଞ୍ଚଦେବତାଭ୍ୟୋ ନମୋ ନମଃ। ଲଲାଟେ ଗନ୍ଧଂ ବିଲେପୟାମି। ରୁଦ୍ରା ମହାମୁଦ୍ରାୟାଂ ଧୂପଦୀପଶୁଦ୍ଧିପ୍ରମିତମନ୍ତ୍ରପୂଜିତଂ ଗଣପତ୍ୟାଦି ପଞ୍ଚଦେବତାଭ୍ୟୋ ନାସ ଧୂପଦୀପ ସ୍ୱାହା। ଓଁ ଧୂପଦୀପଂ ଦେହୀ ଆଚମନୀୟଂ। ମାନେ ମହିମା ତୁମାର ନାହିଁ ଯାର ଜଗତ ବହୁତ ସୁବିନ୍ୟାସ ଜପ ନାହିଁ ପୁରଶ୍ଚରଣ ବିଧାନ ଭୁବନ ବିଦିତ ଯଶ କେବଳ ଭକତ ବଶ। ସ୍ୱାହା ଓଁ ମହଙ୍କାରୀ ଓଁ ସହସ୍ରାକ୍ଷିଷେ ସ୍ୱାହା ଓଁ ସ୍ୱସ୍ତି ପୁଣ୍ୟାୟ ସ୍ୱାହା। ଓଁ ଜୟ ଜଗଦୀଶ ହରେ, ଓଁ ଜୟ ଜଗଦୀଶ ହରେ, ସ୍ୱାମୀ। କନ୍ୟା ରତ୍ନ, ନିବାସୀ ନୂତନ ନବୀନ ପ୍ରସାଦରେ ଯଜମାନଙ୍କର ସପରିବାର ସୁମଙ୍ଗଳ କାମନା ହୋ। ବୋଲ ଆନନ୍ଦ ଏକ ବାର ହରି। ଏହି ଗୃହରେ ସଦା ସର୍ବଦା ସୁଖ ଶାନ୍ତି ପ୍ରଦାନ ହୋ। ବୋଲ ଆନନ୍ଦ ଏକ ବାର ହରି। ଦୁଃଖ କଷ୍ଟ ଯାଇ ସୁଖ ଶାନ୍ତି ପ୍ରଦାନ ହୋ। ବୋଲ ଆନନ୍ଦ ଏକ ବାର ହରି। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ। ବୋଲ ଆନନ୍ଦ ଏକ ବାର ହରି। କାଳକଣ୍ଟକ ଦୂର ହୋ। ବୋଲ ଆନନ୍ଦ ଏକ ବାର ହରି। ସର୍ବ ଗ୍ରହ ବାଧା ନିବାରଣ। ବୋଲ ଆନନ୍ଦ ଏକ ବାର। ଶରୀର ପ୍ରତି ଆୟୁ ଆରୋଗ୍ୟ ପ୍ରାପ୍ତି ହୋ। ବୋଲ ଆନନ୍ଦ ଏକ ବାର। ରୋଗ ବ୍ୟାଧି ହରଣ। ବୋଲ ଆନନ୍ଦ ଏକ ବାର। ଆଉ ଏକ ବାର ବୋଲ ଶ୍ରୀ ସତ୍ୟନାରାୟଣ। ସବୁ ପୂଜାପାଠ ସରିଗଲା। ଆଉ ଇଟା କିନି ସବୁ ରୁମ୍ନୁ, ଯେତ୍କିଟା ବି ରୁମ୍ ଅଛେ, ସବୁନୁ ଇଟା ହାତ୍ ଛାପା ମାନେ ମୁଇଁ ଦଉଛେଁ। ହଲ୍ଦି ଥି, ଇଟା କାଣା କି ବୁଡ଼େଇ କରି ହାତ୍କେ, ସରି, ଆଙ୍ଗ୍ଠି ଛାପା ଦଉଛେଁ। ଆଉ ହଜବେଣ୍ଡ ଏଟା ସବୁ ପାପୁଲି ମାନକୁ ଯେନ୍ ମଝି ମଝିରେ ଚନ୍ଦନ ଆଉ ସିନ୍ଦୁର ଦଉଛନ୍। ବାହ୍ମଣ ମନ୍ତ୍ର ପଢ଼ି ପଢ଼ି ଇଟା ସବୁଥି ଏନ୍ତା ଚନ୍ଦନ ଆଉ ସିନ୍ଦୁର କରି ଦଉଛନ୍। ଆଉ ସଭେ ପଛେ ପଛେ ଆଇଲେ, ପ୍ରତିଷ୍ଠା ଏ, ସଭେ ଜାନୁଛନ୍ ଲେଟ୍ ହେବା ବୋଲି, ହେଥିର୍ ଲାଗି କିନି ଗାଁର ଲୁକେ ବି ସମକୁ ଡକା ହେଇଥିଲା ଆମର୍ ଗାଁନୁ। ଆଉ ଯେତ୍କି ବି ବନ୍ଧୁବାନ୍ଧବ ମାନଙ୍କୁ ବି ଯେତ୍କି ଡକା ହେଇଥିଲା, ସଭେ ପଛେ ପଛେ ଆସ୍ଲେ। ଆଉ ଇଆଡ଼େ ଆମର୍ ଇଟା ପୂଜାପୂଜି ସରି ଯାଇଥିଲାନ, ଆଉ ସର୍ବାର୍ ମାନେ ସରି ଯାଇଥିଲାନ, ଇଆଡ଼େ ହୋମଟା ସରି ଯାଇଥିଲାନ। ଆଉ ସିଆଡ଼େ ଦି ଗୁଟେ ରୁମ୍ନ ଆମର୍ ଗାଁର ଲୁକେ କରୁଛନ୍ କୀର୍ତ୍ତନ। ଇଟା ଦେଖୁନ୍, ସବୁ କୁଠିନୁ ଇଟା ଏନ୍ତା ହାତ୍ ଛାପା ମାନେ ଦେଇକରି ହଜବେଣ୍ଡ ଇଟା ଚନ୍ଦନ ଆଉ ସିନ୍ଦୁର ଦଉଛନ୍ ସବୁଥି। ବଡ଼ଟେ କାମ୍ ଆମର୍ ସରିଯିବାର୍କେ ବସିଛେ, ଯେନ୍ଥିର୍ ଲାଗି କି ଆମେ ବରସ୍ ବରସ୍ ଟାକିଥିଲୁ ଆଉ ମାସ୍ ମାସ୍ ଧରିକରି ପ୍ରିପାରେସନ୍ କରୁଥିଲୁ। ପ୍ରତିଷ୍ଠାର ତ ଡେଟ୍ଟା ସିନେ ଫିକ୍ସଡ ନାଇଁ ଥାଏନ, ବାକି ଆମେ ତ ଜାନିଥିଲୁ ନା ପ୍ରତିଷ୍ଠାଟା କର୍ମୁ ଇଥର ଯେଭେ ନାଇଁ ହେଲେ ବୋଲି। ହେଥିର୍ ଲାଗି ମାସ୍ ମାସ୍ ଆଗନୁ ପ୍ରିପାରେସନ୍ କରୁଥିଲୁ। ଆଉ ପ୍ରତିଷ୍ଠାର୍ ଆଗନୁ ଯେତ୍କି କବାର୍ କିନି, ପ୍ରତିଷ୍ଠାଟା ସର୍ଲେ ବି ହେତ୍କି କାମ୍ ବାକି ଅଛେ। ଆଉ ଆମେ ତ ବେଶୀ ନାଇଁ ଡାକି, ବନ୍ଧୁବାନ୍ଧବ ଅତି ଯେନ୍ ମାନେ କ୍ଲୋଜ୍ ଆନ୍ କିନି ସେମାନଙ୍କୁ ଡକା ହେଇଥିଲା। ଆଉ ଗାଁର୍ ଲୁକ ସମକୁ ଆମେ ଭାବଲୁ କାହାକେ ଛାଡ଼ମା ଆଉ କାହାକେ ଡାକମା, ହେଥିର୍ ଲାଗି ସମକୁ ଡକା ହେଲା। ଗାଁରେ ଯେତ୍କି ଅଛନ୍, ଗାଁର୍ ଲୁକେ ବେଶୀ ଥିଲେ, ଆଉ ବନ୍ଧୁବାନ୍ଧବ ଅତି ଯେନ୍ ମାନେ ନିଜର୍ ନିଜର୍ ଆନ୍ ପାଖର୍ ପାଖର୍, ମାନେ, ସରି, ପାଖର୍ ପାଖର୍ ବୋଲଛେଁ, ଯେନ୍ ମାନେ ଅତି ନିଜର୍ ନିଜର୍ ଆନ୍ ସେମାନଙ୍କୁ ଖାଲି ଡକା ହେଲା। ଆମର୍ ବାଗିର୍ ଲୁକ କିନି, ମାନେ ଆମେ ଯେନ୍ ଷ୍ଟାଣ୍ଡାର୍ଡ଼ର ଆନ୍, ଆମର୍ ଲାଗି ଜାଗା ଟିକେ ବାହାର୍ ଆଡ଼େ ଦି, ଜମି ଟିକେ, ଘର୍ ଟିକେ, ଭଲ୍ ଗାଡ଼ିଟେ ବସବାରଟା, ଇ ଜିନିଷ୍ ମାନେ ଗୁଟେ ଗୁଟେ ସପନ୍ ଏ। ଆଉ ମାନେ ବଡ଼୍ ବଡ଼୍ ସପନ୍ ନାଇଁ ହେଲେ ବିଲ, ଅତିଶୟ ବଡ଼୍ ବଡ଼୍ ନାଇଁ ହେଲେ ବିଲ, ଇନ୍ତା ଜିନିଷ୍ ମାନେ ବି ଆମର୍ ଲାଗି ଗୁଟେ ଗୁଟେ ସପନ୍ ଏ। ଯାହା ବି ହଉ, କାମଟା ପଟିଗଲା। ଇନୁ ଇଆଡ଼କେ ଫେର୍ ଆହୁରି ବହୁତ କାମ୍ ବାକି ଅଛେ, ଯେନ୍ କି ସବୁ ସାମାନ ପତର୍ ରଖାରଖି, ଘର୍ ସଫା ସୁଫି କରବାରଟା, ସମକିରି ହେଲ୍ପ ଥି, ସଭେ ସାହାଯ୍ୟ କଲେ ବୋଲିକିନି ଭୋଜି ଭାତ ବି ବହୁତ ବଢ଼ିଆ ସେ ହେଇଗଲା। ଆଉ ପାଏନ୍ ଯେତ୍କି ବର୍ଷୁଥାଏ ଯେ ନା କହନ, ପୁରା, ଇଟା ତ ଲଘୁଚାପ ଥିଲା। ଆଉ ଠିକ୍ ଭୋଜି ଖାଇବାର୍ ଆଗନୁ ଭୋଜି ଖାଇ ସାରବାର୍ ଯାକ ପୁରା ଛାଡ଼ିଥିଲା ପାଏନ୍, ଭଲ୍ କରି ସଭେ ଖାଇ ପିଇ ପାରଲେ, ଯାହା ବି ହଉ। ଆଉ ଯେତେବେଲେ ଭୋଜି ଖାଇ ଖୁଆ ସାରଲେ ଆଉ କିନି ଯେତ୍କି ବି ପଡ଼ିଥିଲା ସଭେ ମିଶିକରି ସଫାସୁଫି କରି ଲାଗଲେ ବୋଲି ସରିଗଲା ଜଲ୍ଦି। ଆଉ ହଜବେଣ୍ଡ ସାଙ୍ଗେ ବି ଆମେ କଲୁ, ଯେତ୍କି ଯାହା କଲେ ବହୁତ କରିଛନ୍, ହେଲ୍ପ କରିଛନ୍ ଆମର୍ ଗାଁର୍ ଲୁକେ ବି। ଆଉ ବାକି ସବୁ ଯାହା ପଡ଼ିଥିଲା କିନି ସବୁ ହଜବେଣ୍ଡ ସାଙ୍ଗେ ଆମେ ସଫା ସୁତରା କଲୁ, ରାତି ପୁରା ବହୁତ ରାତ ଯାକ୍। ଆଉ ଭିଡ଼ିଓଟା କିନି ମୁଇଁ ପୁରା ବହୁତ ଲେଟ୍ ଥି ପୋଷ୍ଟ କରୁଛେଁ। ଆମର୍ ଇ ପ୍ରତିଷ୍ଠାଟା ପୁନିର୍ ଆଗନୁ କିନି ସରିଗଲା, ସରି, ଦଶମୀର୍ ଆଗନୁ ସରିଗଲାନ। ଆଉ ମୁଇଁ ଯେନ୍ ପୋଷ୍ଟ କରୁଛେଁ, ଲେଟ୍ ଥି ପୋଷ୍ଟ କରୁଛେଁ, କାଁ ହେଲା ଯେ କି ମୁଇଁ ଏଡ଼ିଟ୍ ରୁଟା ନାଇଁ କରିଥାଇନ। ଇଟା ସୁଟିଂ ମାନେ ବି ଛୁଆମାନେ କରିଥିଲେ, ଇତାର୍ ତାର୍ ମୋବାଇଲ୍ ଥି କରିଥିଲେ, ତାର୍ ବାପାର ମୋବାଇଲ୍ ଥି କେତେଟା କରିଥିଲେ ସୁଟିଂ, ମୋର୍ ମୋବାଇଲ୍ ଥି କରିଥିଲେ ବେଲେ କିନି ସେ ସବୁକେ ଏଡ଼ିଟ୍ କରବାର୍ ଲାଗି ମତେ ଟାଇମ୍ ହିଁ ନା ମିଲୁଥାଇ, ଘର୍ ଦୁଆର୍ ସଫା ସୁତରାର ଲାଗି ବୋଲି। ହେଥିର୍ ଲାଗି କିନି ଭିଡ଼ିଓଟା ମୁଇଁ ଲେଟ୍ରେ ପୋଷ୍ଟ କରୁଛେଁ। ତାପରେ ଇଟା ଦେଖୁନ୍, ସବୁ ତଲର୍ ରୁମ୍ ମାନକୁ, ଉପର ରୁମ୍ ବି ଯେତେଟା ଥିଲା, ସବୁନୁ ହେନ୍ତା ହାତ୍ ଛାପା ଦେଇଦେଲୁ, ଆଙ୍ଗ୍ଠି ଛାପା। ଆଉ ଉପରେ ଇଟା ବାହ୍ମଣ କହିଲେ ସବୁଆଡ଼େ ସୂତା ବନ୍ଧା ହେବା, ତଲେ ଟିକେ ସୁବିଧା ନାଇଁ ହେଲା ବୋଲେ କିନି ଛତ୍ ନୁ ହେଟା ସବୁ, ମାନେ ବେଲେ ଭାଉଁରେ ଘରର୍ ଏଟା ସୂତା ବନ୍ଧା ହେଲା। ଆଉ ଇଟା ମହାପ୍ରଭୁକେ ସବୁ ରୁମ୍ ନୁ ନେଇକରି ବୁଲଉଛନ୍। ତାପରେ ଇଟା ଦେଖୁନ୍, କୀର୍ତ୍ତନର ଲାଗି ସବୁ ସଜବଜ କରୁଛନ୍। ତାର୍ ପରେ ଇଟା ବାହ୍ମଣ୍ ମାନେ ଯେତ୍କି ଥିଲେ ସେନୁ, ଯେତ୍କି ଲୋକ୍ କୁହା ହେଇଥିଲା, ସମକୁ ଗୋଡ଼ ଧୋଇଲୁ। କେତେ ଜଣକୁ କ୍ୟାପଚର୍ କରା ହେଇଛେ, ସୁଟିଂ କରିଛେ, ଆଉ କେତେ ଜଣକୁ ସୁଟିଂ କରି ନା ପାରି, ଯେତ୍କି ଜଣ ବି ଥିଲେ ସେନୁ, ଯେତ୍କି ଜଣକୁ କୁହା ହେଇଥିଲା, ସମକୁ ଇଟା ଧୋଇଲୁ ଗୋଡ଼। ଆଉ ଯାହା ବି ହଉ, ପାଏନ୍ ହେଦିନ କିନି ଏତ୍କି ପାଏନ୍, ଆଗଲର୍ ଦିନ ତ ବର୍ଷୁଥିଲା, ତାର୍ আগର୍ ଦିନ ପୁରା କେତେ ଦିନ ବର୍ଷୁଥାଏ। ବାକି ହେଦିନ କିନି ସକାଲୁ ପୁରା ବର୍ଷିଲା ଯେ, ବର୍ଷିଲା ଯେ, ବର୍ଷିଲା ଯେ, ଏତ୍କି ପାଏନ୍ ବର୍ଷୁଥିଲା ଯେ ପୁରା କହେଲା ନା ସରେ, ବହୁତ ପାଏନ୍ ବର୍ଷୁଥାଏ। ଆମେ ଭାବଲୁ ଭୋଜି ଖାଇ ଖୁଆ ରାଏତ୍ ଯାକ ଛାଡ଼ବା କି ନାଇଁ, ଭୋଜି ଖାଇ ଖୁଆ ସଭେ ପାରବେ କି ନାଇଁ ବୋଲୁଥିଲୁ। ଯାହା ବି ହଉ, ଭଗବାନଙ୍କର ଆଶୀର୍ବାଦ ନୁ କିନି ସବୁ ବଢ଼ିଆ ସେ ହେଇଗଲା, ପୁରା ସୁଫୁର୍ତ୍ତି। ଗାଁ ଲୋକେ ବି ସଭେ ଆସିଲେ। ଆଉ ସଭେ ଭୋଜି ଖାଇବାର ଆଗନୁ ପାଏନ୍ ତ ଛାଡ଼ିଥିଲା, ଭୋଜି ଖାଇ ସାରବାର ଯାକ ଛାଡ଼ଲା। ଆଉ ତାର୍ ପରେ କଂସା ଖାଇ ସାଇଲେ ସଭେ, ଆଉ ସଭେ ଯାଇ ଯୁଆ ସାଇଲେ ଆଉ କିନି, ଲାଷ୍ଟକେ ପୁରା ସମସ୍ତେ ଯାଇ ସାରିଥିଲେ ନା। ଆଉ କେତେ ପାଏନ୍ ବର୍ଷିଛେ ଦେଖୁନ୍, କେତ୍କି ପାଏନ୍ ବର୍ଷୁଥାଏ, ପୁରା ଘିଡ଼ ଘିଡ଼େ କରି ବହୁତ ପାଏନ୍ ବର୍ଷୁଥାଏ। ଆମେ ଭାବଲୁ ଭଲେ ତ ଆଗନୁ ନା ବର୍ଷିଲା, ନାହେଲେ ବହୁତ ହଇରାଣ ହେଇଥିତେ ସଭେ ବୋଲିଥିନୁ। କିଛି ହେନ୍ତା ହଇରାଣ ବାଲେ ନା ପଡ଼ିଥା, ଇନଭର୍ଟରଟା ତ କନେକ୍ସନ୍ କରିଦେଇଥିତେ, ଲାଇନ୍ ଥିଲା। ଆଉ ଖାଇବାରଟା ବି ସବୁ ଇ ଘରେ ହିଁ, ନୂଆ ଘରେ ହିଁ ତଲ୍ ଉପର୍ କରି ସଭେ ବସିଲେ, ଆଉ ସବୁ ରୁମ୍ ନୁ ବସିଲେ, ଆଉ ସଭେ ଖାଇଲେ। ଆଉ ଇଟା ପ୍ରସାଦ ଏତ୍କି ଅଗଲି ଯାଇଛେ, ଆଉ ବି ଅଛେ ବାହାରେ, ଯେନ୍ଟା ସେ ଡେଗ୍ ମାନକୁ ଯେନ୍ ଯେତ୍କି ଥିଲା ବାହାରେ କିନି, ଇଟା ସବୁ ଆନିକରି ଇନୁ ଥୁଇ ଦେଇଛନ୍, ପାଏନ୍ ବର୍ଷିଲା କେତେନିଟେ ବେଲେ। ଆଉ ଇଟା ପୂଜା କିଏ ବୋଇଲେ ବାହ୍ମଣ ସକାଳ, ଆମର ରାତି ସରଲା କିନି ପୂଜାଟା, ବୋଇଲେ ବାହ୍ମଣ ବୋଇଲେ ସକାଲୁ ଇଟା ପୂଜା ଗାଧି ପାଧି କରି ଆସ୍ବ, ପୂଜା ଇନ କରିଦେବ, ଆଉ ମହାପ୍ରଭୁକେ ନେଇକରି ମହାପ୍ରଭୁ ଘରେ ଥୁଇଦେବ ବୋଇଲେ। ଆଉ ଆମର୍ ଛୁଆକେ ଦେଖୁନ୍, ଇଟା କେତେ କବାର୍ କମ୍ ଅଛେ ଆମର୍। ଆଉ ଇଏ ନାଚୁଛେ ନାଚ, ଏଟା ଶୁଇ ପଡ଼ିଥିଲାନ ବୋଲେ, ଶୁଇ ପଡ଼ିଥିଲାନ, ମୋବାଇଲଟା ଦେଖି ପକାଲା ବୋଲେ କିନି ଆନିକରି ଏଟା ଚଲେଇ ଦେଇଛେ, ଆଉ ସେ ନାଚୁଛେ ଇଟା। ଆଉ ଆଶା କରମି ଆଜକା ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। ଆଉ ଇଟା ଇ ଜିନିଷଟା କିନି ମୁଇଁ ଇଥିର୍ ଲାଗି ସବୁ ଟିକେ ଟିକେ ଏଡ୍ କଲି ଇଥି ଯେ ଇ ଜିନିଷ୍ ମାନେ ସବୁଦିନ ଲାଗି ରହିଯିବା। ଆମର୍ ପ୍ରତିଷ୍ଠା ଦିନେ ହିଁ ହେବା, ଘର୍ ପ୍ରତିଷ୍ଠାଟା ଆଉ ସବୁଦିନେ ନା ଆସେ, ଥରେ ହେବା ଆମର୍ ଜୀବନ୍ ଥି, ଯେନ୍ଟା କି ଆମର୍ ଲାଗି ଆମର୍ ମନ୍ଦିର୍ ସାଙ୍ଗେ ସମାନ ଏ, ଆଉ ସବୁଦିନ ଲାଗି ରହିଯିବା। ଏତ୍କି କଷ୍ଟେ କରାହେଇଛେ, ଯେନ୍ଟା କି ମୁଇଁ କହେଲି ଆଗନୁ ଟିକେ, ଆମର୍ ଲାଗି, ଆମର୍ ମାନଙ୍କର୍ ଲାଗି ଏନ୍ତା ଜିନିଷ୍ ମାନେ ସହଜ୍ ନୁହେଁ ସେ କରବାର୍ଟା। ତ ସବୁଦିନ ଲାଗି ରହିଯିବା ବଇଲି କିନି ସବୁ ଏଥି ଟିକେ ଟିକେ ସୁଟ୍ ମୁଇଁ କରିଦେଇଛେଁ। ତ ଠିକ୍ ଅଛେ ଫେର୍, ଆଜିର ଲାଗି ଏତ୍କି। ଆଶା କରମି ଆମର୍ ଘର୍ ପ୍ରତିଷ୍ଠାର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଫେର୍ ଆସ୍ମି ଆଉ ଗୁଟେ ନୂଆ ଭିଡିଓ ନେଇକରି।